Hello, hi, good evening friends. ଆସୁନ୍, ଆଜି ଆପଣମାନଙ୍କୁ ଆର୍ ଗୁଟେ ନୂଆ ଭିଡ଼ିଓ ଦେଖାବାର୍ ଲାଗି ମୁଇଁ ଭିଡ଼ିଓଟେ ବନେଇଛେଁ। ଆଉ ଆମେ ରାଉରକେଲା ବୁଲି ଯାଇଥିଲୁ, ସେଠାନେ ଆମେ କାଣା କାଣା କଲୁ, ସେଟା ସବୁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଭିଡ଼ିଓଟେ ବନେଇଛେଁ। ଆଉ ଆମେ ଯେବେ ବି ରାଉରକେଲା ଆଇଲେ ଟୋନି ଲ୍ୟାଣ୍ଡ ପ୍ଲେ ଜୋନ୍କେ ତ ନିଶ୍ଚୟ ଆଏସୁଁ। ଆଉ ଦେଖୁନ୍, ଅମ୍ଲାନ କେତେ ଖୁସି ଅଛେ। ପ୍ଲେ ଜୋନ୍ରେ ଆସ୍ଲେ ଏକା ସେ ବହୁତ ଖୁସି ହେସି, ନାଚି ପକଉଛେ। ଆମେ ଏଥିର୍ଲାଗି ପ୍ଲେ ଜୋନ୍କେ ଆଏସୁଁ, ଅମ୍ଲାନ ଏଠାନେ ବହୁତ ଖୁସି ହେସି, ବହୁତ ଏନ୍ଜୟ କରସି, କାଫି ଟାଇମ୍ ଖେଲି ପାରସି। ଆଉ ଏଠାନେ ବହୁତ ଡିଫରେଣ୍ଟ ଡିଫରେଣ୍ଟ ଗେମ୍ ଅଛେ, ସବୁ ଗେମ୍କେ ଟ୍ରାଏ କରି ପାରସି। ଆମେ ବି ବହୁତ ଖୁସି ହେସୁଁ, କେନ୍ତା କରି ନ ଟାଇମ୍ଟା କଟି ଯାଏସି ଯେ ବି ଜଣା ନି ପଡ଼େ ଫ୍ରେଣ୍ଡସ୍। ମତେ ତ ଲାଗ୍ସି ଇ ପ୍ଲେ ଜୋନ୍ ଗୁଟେ ବହୁତ ବଢ଼ିଆ ଜାଗାଟେ ବନା ହେଇଛେ। ଆପଣମାନେ ବି ଯଦି ଆପଣଙ୍କ ଛୁଆକେ ରିଏଲ୍ ଖୁସି ଦେବାର୍ ଲାଗି ଚାହୁଁଛନ୍, ସେମାନଙ୍କୁ ଗୁଟେ ଭଲ୍ ଟାଇମ୍ଟେ ସ୍ପେଣ୍ଡ କରବାର୍ ଲାଗି ଚାହୁଁଛନ୍, ତେବେ ଆପଣମାନେ ବି ଏନ୍ତା ପ୍ଲେ ଜୋନ୍କେ ନେଇକରି ଆସୁନ୍। ଦେଖିବେ, ଆପଣଙ୍କ ଛୁଆମାନେ କେତେ ଖୁସି ହେବେ ଯେ। ଆଉ ଏଠାନେ ଅମ୍ଲାନ ଯେବେ ଆଇଲେ ବହୁତ ଖୁସିର ସହିତ ଖେଲସି। ଏଠାନେ କାର୍ଡ଼ ସିଷ୍ଟମ୍ କରାହେସି। ଆପଣ ଫାଷ୍ଟ ପଇସା ଦେଇକରି ଗୁଟେ କାର୍ଡ଼ଟେ ନେବେ। ସେ କାର୍ଡ଼ଟା ଯେତେବେଲେ ଆପଣ ଡିଫରେଣ୍ଟ ଡିଫରେଣ୍ଟ ଗେମ୍ସ ମାନଙ୍କର ଖେଲବାର୍ ଲାଗି ଯିବେ, ସେତେବେଲେ ସେ ଗେମ୍ସ ଠାନେ ସେ କାର୍ଡ଼ଟା ଶୋ ଅପ୍ କରାଲେ ଆପଣଙ୍କର ପଇସାଟା ଅଟୋମେଟିକ୍ କଟି କଟି ଯିବା। ଆଉ ଆପଣ ୱାନ୍ସ ଯଦି କାର୍ଡ଼ ବନେଇଦେବେ, ଆପଣ ଯେତେ ଟାଇମ୍ ବି ଆପଣ ଏନ ରହେବାର୍ ଲାଗି ଚାହିଁଲେ ରହିପାରବେ। ଆଉ ଆମର ଅମ୍ଲାନ ବି ସବୁ ଗେମ୍କେ କେତେ ବଢ଼ିଆ ସେ ଏନ୍ଜୟ କରୁସି, ସବୁ ନୂଆ ନୂଆ ଗେମ୍କେ ଟ୍ରାଏ କରସି, ଭଲ୍ ଲାଗ୍ସି। ଏଥିରେ ଛୁଆମାନଙ୍କର ମାଇଣ୍ଡ ଡେଭଲପ୍ ବି ହେସି। ବଡ଼ମାନେ ବି ଆସିକରି ଆଜ୍ଞା ଏଠାନେ ଖେଲସନ୍। ଟାଇମ୍ଟା ତ ଏଠାନେ ନ ରହିଯାଏନ୍ତା ଲାଗୁଥିସି। ତ ଆମେ ରାଉରକେଲା ଆସିଥିଲୁ ବୁଲି। ରାଉରକେଲା ପୁରା ଚେଞ୍ଜ ହେଇଯାଇଛେ, ବହୁତ ସୁନ୍ଦର ହେଇଯାଇଛେ। ଆର୍ ଆମେ ଗୁଟେ ମେଲା ବି ହେଇଥିଲା, ଲାଗିଥିଲା ବେଲେ ସେ ମେଲା ବି ବୁଲି ଯାଇଥିଲୁ। ହେଥିଲାଗି ଫ୍ରେଣ୍ଡ, ଇ ଭିଡ଼ିଓର ଲାଷ୍ଟ ତକ୍ ଦେଖୁନ୍, ଆମେ କାଣା କାଣା ସବୁ ଏନ୍ଜୟ କଲୁ, ତା ସବୁ ଆପଣମାନଙ୍କୁ ମୁଇଁ ସେୟାର କରବାର୍ ଲାଗି ଚାହୁଁଛେଁ। ଆଉ ଆମେ ଯେତେବେଲେ, ଅମ୍ଲାନ ଦେଖୁନ୍ କେନ୍ତା ଖେଲୁଛେ ଯେ, ବହୁତ ଏନ୍ଜୟ କରୁଥିଲା ସେ। ସବୁ ଗେମ୍କେ ସେ ଟ୍ରାଏ କରିଛେ। ଆମେ ଯେବେ ଆଇଲେ ବି ସେ ଏନ୍ତା ମଜା କରସି। ଆଉ ରାଉରକେଲା ଆଇଲେ ଏକା ଆମେ ଇ ପ୍ଲେ ଜୋନ୍କେ ନିଶ୍ଚୟ ଆଇସୁଁ। ଆପଣମାନେ ବି ଇଠାନ୍କେ ଆଇବେ ବେଲେ ବହୁତ ଖୁସି ହେବେ। ଆମେ ତାପରେ ଗୁଟେ ମେଲାକେ ବୁଲି ଯାଇଥିଲୁ। ଦେଖୁନ୍, ଇ ମେଲାଟା ବହୁତ ବଡ଼ ମେଲା ବସି, ବେଦବ୍ୟାସ ଠାନେ ଇ ମେଲା ଲାଗିଥିଲା। ଆଉ ରେହେଟି ମାନେ ବହୁତ ବଡ଼ ବଡ଼, ଦେଖିଲେ ଏକା ଡର ଲାଗୁଥିଲା। ଆମେ ହେଥିଲାଗି ନାଇଁ ବସି ରେହେଟି ଦୁଲିରେ। ଆଉ ବହୁତ ଭିଡ଼ ହେଇଥିଲେ। ବହୁତ ସୁନ୍ଦର ସେ ମେଲା ବସିଥିଲା। ଆମେ ସବୁ ଦେଖିକିରି ଏକା ବହୁତ ଏନ୍ଜୟ କଲୁ, ବଟ୍ ଆମେ ରେହେଟି ନାଇଁ ବସି। କିନ୍ତୁ ଆମର ଅମ୍ଲାନ କିଛି ଡରେ ନାଇଁ। ଦେଖୁନ୍ କେନ୍ତା ପ୍ଲେନ୍ରେ ବସି ପଡ଼ିଛେ ସେ, ତାର ଏରୋପ୍ଲେନ୍ରେ ବସିକିରି ସେ କିନ୍ଦିବା, ତାକେ ଡର ନାଇଁ ଲାଗେ। ଆଉ ଆପଣମାନେ ବି ରାଉରକେଲା ବୁଲି ଆଇବେ। ରାଉରକେଲା ବହୁତ ସୁନ୍ଦର ହେଇଯାଇଛେ ପୁରା। ବାହାର ଆମର ଇଣ୍ଡିଆ ଏନ୍ତା ନାଇଁ ଦିଶବାରେ, ବାହାର କଣ୍ଟ୍ରି ଏନ୍ତା। ଦେଖୁନ୍ ଫ୍ରେଣ୍ଡସ୍, କେତେ ବଢ଼ିଆ ମିଠା ମାନେ ସଜା ହେଇଛେ। ଦେଖିଦେଲେ ଏକା ମୁହଁନୁ ପୁରା ଲାଲ୍ ଥିପି ପଡ଼ବା। ଏତେ ସୁନ୍ଦର ଦିଶୁଥିଲା ଯେ ସବୁଟା ଘିନି ଘିନି ଖାଇଦେମି ଏନ୍ତା ଲାଗୁଥିଲା। ତ ଫ୍ରେଣ୍ଡସ୍, ଦେଖୁନ୍ ରାଉରକେଲା କେତେ ସୁନ୍ଦର ଦିଶୁଛେ ଯେ। ଏଟା ରାଉରକେଲାର ନାଇଟ୍ର ତାର ଭ୍ୟୁ ଏ, ବହୁତ ସୁନ୍ଦର ଦିଶୁଛେ। ତ ଫ୍ରେଣ୍ଡ, ମୁଇଁ ଆପଣମାନଙ୍କର ସାଙ୍ଗେ ରାଉରକେଲାର ସୁନ୍ଦରତାକେ ସେୟାର କଲି। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ ଫ୍ରେଣ୍ଡସ୍। ଆଉ thank you friends.